ହାଫ୍ ହାଫ୍‌ରେ ଦେଖୁନ୍, ତିନିଟା କଲର କମ୍ବିନେସନ ଦେଖଉଛେଁ ହାଫ୍ ହାଫ୍‌ରେ। ଏକ ନମ୍ବର କଲର କମ୍ବିନେସନ ଏଟା ଏବେକା ଚଲୁଛେ। ମୋର୍ ଫେସବୁକରେ ଆପଣ ଦେଖି ବି ପାରବେ, ତାର ଗୁଟେ ଫଟୋଟେ ଦିଆ ହେଇଛେ, ବହୁତ ବଢିଆ ଶାଢୀର, ଏକ ନମ୍ବର ଶାଢୀର ପୁରା। ଦେଖି ବି ପାରବେ, ବହୁତ ଯାର ବି ଅର୍ଡର କରବାର ଅଛେ, ଦେଖି ଦଉନ୍ କେତେ ବଢିଆ ଲାଗୁଛେ। ହାଫ୍ ହାଫ୍ କଲର କମ୍ବିନେସନରେ ଅଛେ। ଡିଜାଇନ ବି କେତେ ଦେଖୁନ୍, ଇତା କଲର ମାନେ ବି ଦେଇ ଦିଆ ହବା ହ୍ୱାଟ୍ସଆପରେ, ଯାର ବି ଦରକାର କଲର ମାନେ ମାଗି ପାରବେ। କେତେ ବଢିଆ ଲାଗୁଛେ ଦେଖୁନ୍, କ୍ୱାଲିଟି ଏକ ନମ୍ବର, ଶାଢୀ ଏକ ନମ୍ବର, କହବାର ନାଇଁ ପଡେ। ବଡିଟା ଦେଖିଲେ, ଆଞ୍ଚଲଟା ଦେଖୁନ୍ କେତେ ବଢିଆ ଲାଗୁଛେ। Unique colour, unique design, shining colour ପୁରା ରହବା। ଏବେ ଦେଖୁନ୍ ଷ୍ଟିଲ୍ କଲର, ଷ୍ଟିଲ୍ କଲର ଯେନ୍ଟା ବ୍ଲୁରେ ଷ୍ଟିଲ୍ ହେଇଛେ, ପୁରା ଏକ ନମ୍ବର କୁମ୍ଭର କାମ ହେଇଛେ। ଦେଖୁନ୍ କେତେ ବଢିଆ ଲାଗୁଛେ ଦେଖୁନ୍। ଯାର ବି ଅର୍ଡର କରବାର ଅଛି, ସ୍କ୍ରିନରେ ନମ୍ବର ଦିଆ ହେଇଛେ, ଅର୍ଡର କରି ପାରବେ। ଶାଢୀଟା ଦେଖୁନ୍ କେତେ କ୍ୱାଲିଟି ଲାଗୁଛେ, କେତେ ପ୍ରିମିୟମ ଲାଗୁଛେ। ପ୍ରିମିୟମ ଟୁ ପ୍ରିମିୟମ ଲାଗୁଛେ ପୁରା, କ୍ୱାଲିଟି ଏକ ନମ୍ବର ଯେନ୍, ସେଥିର୍ ଲାଗି ଏକା। ୟୁନିକ୍ ଡିଜାଇନ ଅଛେ ଦେଖୁନ୍, ୟୁନିକ୍ ଡିଜାଇନ ଅଛେ। ଆଞ୍ଚଲ ବି ଦେଖୁନ୍ କେତେ ବଢିଆ ଲାଗୁଛେ ଆଞ୍ଚଲଟା। କଲର କମ୍ବିନେସନ କହବା ନାଇଁ ପଡେ। ଏଟା ଗୁଟେ ଦେଖୁନ୍, ମେରୁନ୍ କଲର ବର୍ଡର ରହବା, ମେରୁନ୍ କଲର ବର୍ଡର ରହବା, ୟେଲୋ ବ୍ଲୁରେ କମ୍ବିନେସନ ଅଛେ, ମେରୁନ୍ ବର୍ଡର ରହବା। ଯେନ୍ଟା କି ବ୍ଲୁ ବର୍ଡର ଗୁଟେ କମ୍ବିନେସନ ଦିଆ ହେଇଥିଲା, ଏଟା ମେରୁନ୍‌ର ଦିଆ ହେଇଛେ। କେତେ ବଢିଆ ଲାଗୁଛେ ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍। ଆଞ୍ଚଲଟା ବି ଦେଖୁନ୍ କେତେ ବଢିଆ ଲାଗୁଛେ, ବଡିଟା ତ ଦେଖିଦେଲେ କେତେ ବଢିଆ ଲାଗୁଛେ। ଯାର ବି ଅର୍ଡର କରବାର ଅଛି, ପ୍ଲିଜ ଜଲଦି ସେ ଜଲଦି ଅର୍ଡର କରି ପାରବେ। ଓକେ।